ସେ ମାରିଛେ ଲଲ୍ଲୁ, ଲଲ୍ଲୁ ଜୁଗିଛେ ମାଛ ଖାଇବାର୍ ଲାଗି। Hi everyone, good morning, welcome back to my another vlog. କେନ୍ତା ଅଛନ୍ ସମସ୍ତେ? ଆଶା କରୁଛେ ଆପଣମାନେ ସମସ୍ତେ ବହୁତ ଭଲସେ ଥିବେ ଆଉ ଆମେ ବି ସମସ୍ତେ ବହୁତ ଭଲ ଅଛୁଁ। ତ ଏଇଟା ଦେଖୁନ୍, ଚାଲୁନ୍ ଭିଡ଼ିଓଟା ଷ୍ଟାର୍ଟ କର୍ମା। ଆଉ ଏଇଟା ହଉଛି ସଟରଡେର ଇଭିନିଂ ଟାଇମ୍ର ଭିଡ଼ିଓ, ଆଉ ସଟରଡେ ସଣ୍ଡେର ମିକ୍ସ ଭିଡ଼ିଓ ଏଇଟା। ଆଉ ଏଇଟା ମୁଇଁ ବନଉଛେ ଦେଖୁନ୍ ପନିର। ଆଉ ଆସୁଛନ୍ ଆଜି ଗେଷ୍ଟ। ଗେଷ୍ଟ ଆସୁଛନ୍ ବେଲେ କାଣା କି ଇନୁ କ୍ୱାର୍ଟର ଖାଲି ଥିଲା, ଘରକେ ଯାଇଥିଲେ, ଗୁଟେ ଦିଦି ଘରେ ସେ ଆଗରୁ ରହୁଥିଲେ, ତାକର ଡେଲିଭରି ହେବାର ଥିଲା ବେଲେ ସେ ଘରକେ ଯାଇଥିଲେ। ତ ଏଇଟା ଆସଲେ ନ ତାକର ବେବିକେ ନେଇକି, ତ ସେମାନଙ୍କୁ ଖାନା ଦେବାର ଅଛେ। ତ ଏଇଟା ମୁଇଁ ଚାଲୁଛେ ସବୁ ପ୍ରିପାରେସନ୍। ଆଉ ଏଇଟା ପନିର ବନାମି, ଆଉ ଦାଲି, ଭାତ, ରୁଟି ଦୁଇଟା ଦେମି। ୟୁଭି ଶୁଇଛେ, ଆଉ ଉଠଲେ କି ତ ଖେଲି ଯିମି କହେସି, ତାହାକେ ପାର୍କ ନେବାର ପଡ଼ସି ସନ୍ଧ୍ୟା ଟାଇମ୍ରେ। ତ ସେ ଶୁଇଛେ ବେଲେ ସବୁ ମୁଇଁ ଏଇଟା କରିଦଉଛେଁ, ଖାନା ଖୁନି ବନେଇ ଦଉଛେଁ। ଆଉ ଉଠଲେ କି ଖାଲି ତାକୁ ଖାନା ଦେବାର ଆଗରୁ ଖାଲି କାଣା କି ଗରମ ଗରମ ରୁଟି ବନେଇକି ଦେଇଦେମି, ଆଉ ବାକି ସବୁ ରେଡ଼ି କରିଦଉଛେଁ ଇନୁ। ତ ଏଇଟା ପନିର, ମଟର ପନିର ବନାମି, ଆଉ ରାହାଡ଼ି ଦାଇଲ, ଦାଇଲ ଫ୍ରାଏ ବନାମି, ଆଉ ଭାତ ଆଉ ରୁଟି। ଆଉ ସେମାନେ, ସେ ଦିଦି ଯାଇଥିଲେ, ଏଇଟା 6 ମାସ ହେଲାନ ଘରକେ। ତ ଆମେ ତ ମାସେ ଯାଏସୁଁ ଯେ କ୍ୱାର୍ଟର ମାନେ କେତେ ଅବସ୍ଥା ହେଇଯାଇଥିସି। ତ 6 ମାସଟେ ବନ୍ଦ ହେଇଯାଇଛେ କ୍ୱାର୍ଟର, ତ କେନ୍ତା ଅବସ୍ଥା ହେଇଥିବା, ବହୁତ ଖରାପ ଅଛେ ସେ କ୍ୱାର୍ଟର। ବେଲେ ତାଙ୍କର ସାଫ ସୁତରା କରବେ କି ଇଆଡ଼େ ଖାନା ବନାବେ, ଆଉ ତାଙ୍କର ଚୁଲ୍ହା ବଗେରା ସବୁ ଆମର୍ ପାଖେ ଏକା ଥିଲା। କାଣା କି ଗେଷ୍ଟ ରୁମ୍ରେ ଗୁଟେ ଆସିଥିଲେ ଗେଷ୍ଟ, ତ ସେମାନଙ୍କୁ, ସେ ଭୈୟାର ଫ୍ରେଣ୍ଡ ଥିଲେ ସେମାନେ, ତ ତାଙ୍କୁ ଗ୍ୟାସ୍ ଗୁସା ଦେଇ ଦେଇଥିଲେ। ତ ସବୁ ଆମର୍ ପାଖେ ଥିଲା, ତାଙ୍କର ଗ୍ୟାସ୍ ଗୁସା ରଖିଦେଇଥିଲେ, ସେମାନେ ଆସିଲେ ଦେଇଦେବ ବୋଲି। ତ ସେଥିର୍ଲାଗି ଏଇଟା ସମସ୍ତେ କଥାବାର୍ତ୍ତା ଆମେ ହେଇଛୁଁ, ଜଣେ ବ୍ରେକଫାଷ୍ଟ ଦେବେ ତ ଜଣେ ଲଞ୍ଚ, ଡିନର, ଏନ୍ତା କରିକି ଆମେ କଥା ହେଇଛୁଁ। ଜଣେ ତାର୍ ମାନେ ସବୁ ଦେବାଟା ତ ଅସମ୍ଭବ ଏ, ସବକିର ଘରେ ଛୁଆମାନେ ଅଛନ୍। ତ ଆସଲେ, ଆଜି ଏକା ଆସବେ ନାଇଟ୍ରେ। ତାକର୍ ଟ୍ରେନ୍ 8 ବଜେ ପହଞ୍ଚିବାର ଥିଲା, ହେଲେ ଟ୍ରେନ୍ ଲେଟ୍ ହେଇଯାଇଛେ, ବେଲେ 10, 10:30 ହେଇଗଲା ତାହାଙ୍କୁ ଆସବାର୍, ପହଞ୍ଚିବାର୍ ଲାଗି। ତ ମୁଇଁ ରାତିର ଡିନରଟା ଦେଇଦେମି, ଆଉ ଗୁଟେ ଦିଦି ସେ ବ୍ରେକଫାଷ୍ଟ ଦେଇଦେବେ, ଏନ୍ତା ଏନ୍ତା କରି କଥା ହେଇଥିଲୁ ସମସ୍ତେ ଆମେ। ତ ଏଇଟା ମୁଇଁ ଦେବାର୍ ଲାଗି ସବୁ ରେଡ଼ି କରୁଛେଁ ଦେଖୁନ୍। ଆଉ ୟୁଭି ଉଠଲେ ତ ନାଇଁ କରି ହୁଏ, ତ ସେଥିର୍ ଲାଗି ମୁଇଁ ଜଲ୍ଦି ଫଟାଫଟ କରିଦେସି ସେ ଉଠବାର୍ ଆଗରୁ ସବୁ। ଆଉ ଆମର୍ ଲାଗି ବି ହେଇଯିବା, ଏକାସାରି ସବୁ ବନେଇ ଦଉଛେଁ ଏତେ ବେଲୁନ, ଆଉ ଫିର୍ ଥରେ କେତେ ଏକା ବନାବେ। ତ ସେଥିର୍ ଲାଗି ସିଆଡ଼େ ଇଣ୍ଡକ୍ସନ୍ରେ ବସେଇଛେଁ ଦାଲି, ସିଟି ମାରଲାନ, ଆଉ ଇଆଡ଼େ ପନିର ବି ହେଇଗଲାନ। ଆଉ ଆମେ ପାଖେ ପାଖେ ଯେତେ ବି ଅଛୁଁ, ଏନ୍ତା ସମସ୍ତେ ଛୁଟି ଗଲେ ଦିଆ ଦୁଇ ଏକା ହେସୁଁ। ଆମେ ବି ଯେତେବେଲେ ଛୁଟି ଯାଇଥିସୁଁ, ହେନ୍ତା ଦିଦିମାନେ ସମସ୍ତେ ଦେସନ୍ ମିଶିକରି। ଆଉ କାଣା କି ରାତିରର୍ ଖାନା ଦେଇଦେଲେ ଆମକୁ ମାଙ୍କୁ ହେଇଯାଏସି, ଆର ଦିନ ଆମେ ସଫା ସୁତରା କରିକି ରାନ୍ଧି ଦେସୁଁ। ଆଉ କାଣା କି ଇମାନଙ୍କର୍ ତ ଛୋଟ୍ ଛୁଆ ଗୁଟେ ନେଇକି ଆଇଛନ୍, ଫିର୍ ଇଆଡ଼େ 6 ମାସଟେ ଘର୍ ବନ୍ଦ ବେଲେ ବେଶୀ ଇଏ ଛୋଟ୍ ଛୁଆର୍ ଲାଗି, ତ ସେଥିର୍ ଲାଗି ଆମେ 2 ଦିନ ତକ୍ ତାର୍ ମାନେ ସଭେ କଥା ହେଇକି ଦେଇ ଦେଇଛୁଁ। ଆଉ ଇହାଦେ ପୁରା କ୍ଲିନ୍ ହେଇଗଲାନ ତାକର୍ କ୍ୱାର୍ଟର ପୁରା। ଆଉ ସେ ନିଜେ ଏକା ଖାନା ଖୁନି ଏତକର ଆମେ ବନାବି କହି କରି ନିଜେ ଏକା ଖାନା ଖୁନି ଏଥର ବନଉଛନ୍। ଆଉ ଆମେ ମାନେ ପୁରା ସବୁ ଦେଇଦେଲୁ। ଆଉ ଛୋଟ୍ ଛୁଆ ଏ, ପୁରା ମାସେ ହେବା ଏଇ କେତେ ତାରିଖ ଗୁଟେ, ଆଉ ବହୁତ ଛୋଟ୍ ଅଛେ, ଆଉ ତାକର୍ ସାଙ୍ଗେ କେହି ଆସି ବି ନାଇଁ। ସେ ଦୁଇ ଜଣ ଏକା ଆସିଛନ୍ ଛୁଆକେ ନେଇକି। ଆଉ ଯେନ୍ ଯେନ୍ ମାନେ ବି ତାର୍ ମାନେ ଆଏସନ୍ ଇନୁ ଡେଲିଭରି ଟାଇମ୍ରେ, ତାର୍ ମାନେ 7-8 ମନ୍ଥରେ ଇନୁ ରହିଯାଏସନ୍, ଫିର୍ 7-8 ମନ୍ଥ ତାର୍ ମାନେ ଲାଗଲେ କି ଘରକେ ଯାଇକରି ଫିର୍ ବେବି ନେଇକି ଆସୁଛନ୍। ନ୍ୟୁ ନ୍ୟୁ ମ୍ୟାରେଜ୍ କରିକରି ଆଇସିଥିଲେ ଏମାନେ, ସମସ୍ତେ ଆମେ ଏକା ସାରି ଯାଇଥିଲୁ। ଇହାଦେ ସବକିର ବେବି ମାନେ ହେଇଗଲାନ। ଆଉ ବେବି ମୁଇଁ ଦେଖେଇ ବି ଦେମି ଆପଣମାନଙ୍କୁ ନେକ୍ସଟ ଭିଡ଼ିଓରେ। ଆଉ ନାଇଁ ଦେଖେଇନ, କାଣା କି ଆଇସିଥିଲେ ଆମର୍ ଘରେ ଟିକେ ବସା ଉଠା କଲେ, ତାର୍ ମାନେ କ୍ୱାର୍ଟର ସଫା ନାଇଁ କରବାର୍ ତେଲ୍, ବେଡ୍ ତାର୍ ମାନେ ରେଡ଼ି ନାଇଁ କରବାର୍ ତେଲ୍ ଆମର୍ ଘରେ ଟିକେ ରହେଲେ, ହେଲେ ମୁଇଁ ଦେଖେଇ ନାଇଁ ପାରଲି। ତ ଏଇଟା ଫିର୍ ନେକ୍ସଟ ମର୍ଣ୍ଣିଂର ଭିଡ଼ିଓ ଏ। ତାହାକୁ ମୁଇଁ ରାତିରେ ଖାନା ପିନା ସବୁ ଦେଇ ଦେଇଥିଲି ନ। ଆଉ ଏଇଟା ନେକ୍ସଟ ମର୍ଣ୍ଣିଂର ଭିଡ଼ିଓ ଷ୍ଟାର୍ଟ ହେଇଗଲାନ। ଆଉ ବ୍ରେକଫାଷ୍ଟରେ ଆଜି କରିଛେଁ, ଏଇଟା ମୁଗ୍କେ ମୁଇଁ ବୁତରେଇଥିଲି, ଗଜା ମୁଗ୍, ତ ଗଜା ମୁଗ୍ର ଚାଟ୍ ବନେଇଛେଁ। କାଁ ଖାଉଛୁ ୟୁବି? ଖାଉଛେ। ଆଜି ହେୟାର ୱାଶ୍ କରିଛେ ୟୁବି। କେତେ ବାଲ ହେଇଗଲାନ ୟୁବିରେ ନା ବାଲ? ବାଲ ବାଲକେ ଟିକେ ସାଇଡ୍ କରିଦେ, ଆଖିକେ ଆସୁଛି। ବାଲକେ ଟିକେ ସାଇଡ୍ କରିଦେ, ଆଖିକେ ଆସୁଛି। ସାଇଡ୍ କରମି? କରିବି ସାଇଡ୍। ବାଲକେ ସାଇଡ୍ କର ରେ। କରିବି ବାଲକେ ସାଇଡ୍। ଗଧ ଆଉତି ଗଧ। କେଉଁ ଗଧ ମାମି? ତୁଇ ଗଧ ଆଉ। ତ ଇଆଡ଼େ ମୋର୍ ଭାତ ହେଇଗଲାନ, ଆଉ ମୁଇଁ ଜାନିଥିଲି ନନଭେଜ୍ ଏକା ଆନବେ କିଛି ସଣ୍ଡେରେ ବୋଲି। ଆଉ ଦେଖୁନ୍, ନନଭେଜ୍ ତ ଆନସନ୍ ଆନସନ୍, ଲୋକ୍ ଏତେ ହେଲେ ଆନସନ୍ କେଁ। ଇଟା ଆମେ ଦୁଇ ଜଣ ଅଛୁଁ, ହେଲେ ଇଟା କେତେ କେଜି ହେବା ଦେଖୁନ୍, କେତେ ମାଛ ଧରିକରି ଆଇଛନ୍ ଯେ ଇଟା। ଆନବାରଟା କିଛି ନାଇଁ, ହେଲେ ଫ୍ରାଏ କରବାଟା ବେଶୀ ଲେଟ୍ ହେସି, ଫ୍ରାଏ କରବାର୍ ଫେର୍ ରାନ୍ଧବାରଟା। ଆଉ ଫ୍ରାଏ ସାଙ୍ଗେ ସାଙ୍ଗେ ଯଦି ନାଇଁ କରବ ବୋଲେ କାଣା କି ମାଛଟା ଖରାପ ହେଇଯାଏସି। ଫ୍ରାଏ କରିକି ରଖିଦେଲେ 2 ଦିନ ପଲେଇ ବି ଯାଏସି। ହଉ, ତୁଇ ଜାନବାର୍ ନାଇଁ ହୋ, କଣ୍ଟା ଅଛି। ଦ, ଏ ଦେ ଧ। ତୁ ଲଲ୍ଲୁ ହଉ। ମାଛ ଖାଇବାର୍ ଲାଗି ଜୁଗିଛୁ ଯେ ଲଲ୍ଲୁ। ତ ଇଆଡ଼େ ଦେଖୁନ୍, ମାଛ ତରକାରୀ ରେଡ଼ି ହେଇଗଲାନ। ଆଉ ଇଟା ଫ୍ରାଏ କରିକି ଅଧା ରଖିଦେଇଛେଁ, ଟିଫିନ୍ ବକ୍ସରେ ବନ୍ଦ କରିକି ରଖିଦେମି, ଆଉ ଫିର୍ ନେକ୍ସଟ ବନାମି। କାଣା କି ଇଥିର୍ ଲାଗି ଆନସନ୍ କି ମସଲା ବାଲା ଦିନେ ଖାଏମା ଆଉ ବେସାର ବାଲା ଦିନେ ଖାଏମା ବୋଲି ଏତେଟେ ଆନି ପକାସନ୍। ମୁଇଁ ଯେତେବେଲେ ବି ତାର୍ ମାନେ ମାର୍କେଟ ଯାଏସନ୍, ମନା କରସି କି ବେଶୀ ବେଶୀ ନାଇଁ ଆନବ ବୋଲି। ହେଲେ ତାକର୍ ଜାତକେ ନାଇଁ କହେସନ୍ କେଁ ଲେଖା ହେଇଛେ ବୋଲି, ତାଙ୍କର୍ ଜାତକେ ନାଇଁନ କି କିଛି ଜିନିଷ୍ ମୁଇଁ ଏନ୍ତା ଛୋଟ୍ ହିସାବେ ଆନସି ବୋଲି, ଯାଣା ବି ଆନବେ ଡଲା ଡଲା ଏକା ଆନବେ। ଆଉ ଏଇଟା ଦେଖୁନ୍, ମାଖନ୍ ଫୁଲ୍ ଆଜିକା ପାଇଥିଲେ, ଆଉ ମାଖନ୍ ଫୁଲ୍ ଆଜିଛନ୍। ମାର୍କେଟରେ ତ ନାଇଁ ମିଲେ, ହେଲେ ତାଙ୍କର୍ ହେନୁ ଯେନ୍କେ ଯାଏସନ୍ ତାର୍ ମାନେ ଡ୍ୟୁଟି, ସେନୁ ଅଛେ ଗଛ୍ ମାନେ, ତ ଲଗେଇଛନ୍ ପିଲାମାନେ, ତ ସେନୁ ଏଇଟା ଫୁଲ୍ ଫୁଟିଛେ। ତ ମୁଇଁ କହିଥିଲି ମାଖନ୍ ଫୁଲ୍ ମିଲବା କେଁ ବୋଲି, ତ ଏଇଟା ଆନିଛନ୍। କେତେ ଦିନୁ ଆଜି ମୁଇଁ ମାଖନ୍ ଫୁଲ୍ ତାର୍ ମାନେ ଖାଏମି, ବହୁତ ବଢ଼ିଆ ଲାଗ୍ସି, ମୋର୍ ଫେଭରେଟ୍ ଏ ମାଖନ୍ ଫୁଲ୍। ତ ଏଇଟା ଦେଖୁନ୍, ମାଛ ହେଇଗଲାନ, ଆଉ ଇଆଡ଼େ ମାଖନ୍ ଫୁଲ୍କେ ଭାଜିଦେମି। ଆଉ ତାର୍ ମାନେ କିଛି ତ ସାଇଡ୍ ଆଇଟମ୍ ହେନ୍ତା କିଛି ନାଇଁ କରେ ମାଛ ମାଂସ ହେଲେ। ଭାତ ଆଉ ଜାଣା ମାଛ ମାଂସ ହଉ, ତାର୍ ମାନେ ଲେମ୍ବୁ ପିଆଜ ଏନ୍ତା ସଲାଡ୍ କରି ଖାଇଦେସୁଁ, ପାପଡ଼ ଫୁପଡ଼ା କରି। ହେଲେ ଏଇଟା ଆନିଥିଲେ ଆଜି, ଭଜା ଟିକେ ଭାଜିଛେଁ। ଆଉ ବହୁତ ବଢ଼ିଆ ଲାଗ୍ସି। ଆଉ ମିଷ୍ଟର ପୁରୋହିତ ତ ଏତେ ପସନ୍ଦ ନାଇଁ, ତାଙ୍କର୍ ମାଖନ୍ ଶାଗ୍ ପସନ୍ଦ, ମାଖନ୍ ଶାଗ୍ ବି ଆନିଛନ୍। ହେଲେ ମାଖନ୍ ଶାଗ୍ ମାଛରେ କେଁ ଭଲ୍ ଲାଗ୍ବା, ହେଟା କାଲିକା ଏକା ବନାମି, ରଖିଦେମି ଫ୍ରିଜରେ। ଆଉ ଏଇଟା ଫୁଲ୍କେ ଭାଜି ଦଉଛେଁ। ଆଉ ଗୁଟା ଗୁଟା କରି ଏନ୍ତା ଭାଜଲେ ବି ହେସି, ଆଉ ତାର୍ ମାନେ ଚକା କରିକି ସେ ଚକେଲ୍ କଲେ ବି, ଚକେଲ୍ କରି ଭାଜଲେ ବି ହେସି। ହେଲେ ମତେ ଏନ୍ତାଟା ଫଡ଼ା ଫଡ଼ାଟା ଭଲ୍ ଲାଗ୍ସି, ତ ମୁଇଁ ଏଇଟା ଏନ୍ତା କରି ବନେଇଛେଁ। ଆଉ ମିଷ୍ଟର ପୁରୋହିତ ସିଆଡ଼େ ଲାଗିଛନ୍ ତାକର୍ କାମରେ। ଆଜି ପୁରା ଆଲମାରି ତାକର୍ ପୁରା କ୍ଲିନ୍ କରୁଛନ୍। ସବୁଥର ମୁଇଁ କରିଦେସି, ହେଲେ କେନ୍ତା ମୁଡ୍ ତାକର୍ ପଶିଛେ ଯେ ସବୁ କ୍ଲିନ୍ କରବାର୍କେ ଲାଗିଛନ୍। ଆଲମାରି ତ କ୍ଲିନ୍ କରିଦେବେ, ହେଲେ 2 ଦିନ ପରେ ଯେନ୍ଟାକି ସେଟା ଫେର୍ ସବୁ ସାର୍ଟ ପ୍ୟାଣ୍ଟକେ ଘାଟି ସାନି କରି ଥୁଇ ଦେସନ୍, ଫେର୍ କ୍ଲିନ୍ କରବ। ଆଜି କେନ୍ତା ଯେ ନିଜେ କରୁଛନ୍, ହେଟା 2 ଦିନ ପରେ ଫେର୍ ଦେଖେଇଦେମି ଆପଣମାନଙ୍କୁ ଆଲମାରିର ଅବସ୍ଥା କାଣା ହେଇଥିବା ଯେ, ନାହେଲେ ମୁଇଁ ସବୁ ଥର କରସି। ଆଉ ଯେତେ ବି ଇଟା ସବୁ ସାର୍ଟ ପ୍ୟାଣ୍ଟ ସବୁ ସଫା କରିଦେଇଥିଲି, ତ ସଣ୍ଡେ ଦିନ ଏଇଟା ସବୁ ତାର୍ ମାନେ ପ୍ରେସ୍ କରିଛନ୍, ଏଇଟା ଆଇରନ୍ କରିଛନ୍ ସବୁ, ଆଉ ହ୍ୟାଙ୍ଗରରେ ସବୁ ଟାନିଛନ୍ ଏଇଟା। ଆଉ ଏଇଟା ଦେଖୁନ୍ କେନ୍ତା କ୍ଲିନ୍ କରିଛନ୍ ସବୁ ଯେ। ଆଉ 2 ଦିନ ପରେ ଦେଖେଇଦେମି କେନ୍ତା ହେଇଥିବା ଯେ ଏଇଟା। ଆଉ ଚାଲିଛେ ତାକର୍ କାମ୍ ଏଇଟା ସବୁ କ୍ଲିନ୍ କରବାରଟା। ତ ବହୁତ ତାର୍ ମାନେ ମଣ୍ଡେର ସବୁ କରିଦେଇଛନ୍ ଏଇଟା ସଣ୍ଡେରେ, ନାହେଲେ ମଣ୍ଡେ ଦିନ ସକାଲୁ ଡ୍ୟୁଟି ଯିବାର ଆଗରୁ ସବୁ କରସନ୍। ତ ଆଜି ଏଇଟା ରେଡ଼ି କରିଦଉଛନ୍ ସବୁ। ଆଉ ଆର୍ମିରେ ତ ବହୁତ ତାର୍ ମାନେ ଡିସିପ୍ଲିନ୍, କ୍ଲିନିଂ, ତାର୍ ମାନେ ତୁମର ୟୁନିଫର୍ମ, ସୁଜ୍ ସବୁ ତାର୍ ମାନେ ଗୁଡ଼ୁମୁଡ଼ ତକ୍ ଚେକ୍ ହେସି, କ୍ଲିନ୍ ଫ୍ଲିନ୍ ସବୁ ଟୋଟାଲ୍ ଦେଖା ହେସି ଏମାନଙ୍କର, ତ ବହୁତ ଇଏ ଲାଗ୍ସି। ଆଉ କେନ୍ ଡ୍ରେସ୍ ଇଜିରେ କାଚବ, କେନ୍ ଡ୍ରେସ୍ ଡ୍ରାଏ ୱାଶ୍ କରବ, ଏନ୍ତା ସବୁ ଥିସି। ଆଉ ଏଇଟା ଦେଖୁନ୍, ଆଜିର ଲଞ୍ଚ ଥାଲି ରେଡ଼ି ହେଇଗଲାନ। ତ ଫିର୍ ଦେଖା ହେମା ନେକ୍ସଟ ଭିଡ଼ିଓରେ। ଟାଟା।